Hello guys, welcome to my new vlog. ତ ମୁଇଁ ଫିର୍ ଯାଉଛେଁ, ଇଟା ମୋର୍ ମାମୁଁ ଘରର୍ ଗାଁ। ତ ଏନୁ ନାମ୍ ହେବା, ତ ଆଜି କଲସ୍ ବୁଡ଼ା ଅଛେ, ତ ଇଟା ମୁଇଁ ଯାଉଛେଁ ଆଜି। ତ ଇଟା ମୁଇଁ ପଲେଇ ଆସିଲିନ, ଆଉ ଇଟା ମୋର୍ ଭାଇ ମତେ କହୁଛେ କି ଭଲ୍ ହେଲା ଆସିଲୁ ତୁଇ ବୋଲିକରି କହୁଛେ, ଆର୍ ବହୁତ୍ ଖୁସ୍ ହଉଛେ। ତ ଇଟା ଆମେ ଯାଉଥିନୁ ମାଉସୀ ଗୁଟେ ଘର୍ ସାଙ୍ଗେ ବାକ୍ସବାଲା ନିକେ, ତ କାଣା ନେବାର୍ ଥିଲା ତାର୍। ତ ମୁଇଁ ଦେଖିନି ଇଟା ପାଞ୍ଜଲ୍ ଶାଢ଼ୀ, ତ ଇଟା ମତେ ବି ପସନ୍ଦ ଲାଗଲା ଇ ପାଞ୍ଜଲ୍, ତ ଇଟା ମୁଇଁ ଆନି ପକାନି ପାଞ୍ଜଲ୍ ଶାଢ଼ୀ। ଆଉ ଇଟା ମୁଇଁ ରେଡ଼ି ହେଇଯାଇଥିନି କଲସ୍ ବୁଡ଼ାବାର୍ ଲାଗି। ସବୁ ଟୁକେଲ୍ ମାନେ କହିଲେ କି ଶାଢ଼ୀ ପିନ୍ଧମା, ତ ମୁଇଁ ବି ଟିକେ ଶାଢ଼ୀ ପିନ୍ଧମି ବୋଲି ଭାବଲି, ଆଉ ଇଟା ଶାଢ଼ୀ ପିନ୍ଧି ଦେଇଛେଁ। ତ ମୁଇଁ କେନ୍ତା ଦିଶୁଛେଁ କମେଣ୍ଟରେ ମତେ ବତାବି। ମତେ ତ ଆମର୍ ଭାଉଜ ମତେ ସୁନାର ହାର ଗିଫ୍ଟ ଦଉଛନ୍। କେତେ ଭରି ଅଛେ ଗୋ। ଚୁନୁ ମା ରଙ୍ଗୁଛନ୍। ଏ ବେଟା, ତୁଇ ବି କଲସ୍ ବୁଡ଼ିବୁ କେଁ? ତ ଇଟା ଆମେ ନିଜ ନିଜର କଲସ୍ ମାନେ ଆନି ପକେଇଥିଲୁ ନା, ଆର୍ ଇଟା ଧରିଛୁଁ। ଆଉ ଇଆଡ଼େ ଟିକେ କୀର୍ତ୍ତନ ଷ୍ଟାର୍ଟ କଲେ, ଆଉ ସନ୍ଧ୍ୟା ବି ହେଇଯାଇଥିଲା ନ, ସନ୍ଧ୍ୟାକେ ବନ୍ଧକେ କଲସ୍ ବୁଡ଼େଇ ଗଲେ। ପୁରା ଅନ୍ଧାର ଦିଶୁଛେ ଗାଇସ୍, କାଣା ହେଲେ ଦେଖାମି, କିଛି ଦିଶେ ହିଁ ନାଇଁ। ତ ଆମେ ଇଟା କଲସ୍ ବୁଡ଼େଇକିନା ଇଟା ଆସୁଥିନୁ, ଆଉ ଇଟା ଗାଁ ଭିତରକେ ଟିକେ ପଲେଇ ଆସିନି ଆଉ ଭିଡିଓ କଲି। ତ ସେନୁ ନା କିଛି ହିଁ ଦିଶୁନି ଥାଇ, ତ କାଣା ହିଁ ଦେଖାମି, ଅନ୍ଧାର ହିଁ ଦିଶୁଥିଲା। ଆମେ ଘରକେ ପଲେଇ ଆସିଲୁ, ଆମର କଲସ୍ ବୁହା ସରିଗଲା। ତ ଅନ୍ଧାର ଥିଲା, ତ ବେଶୀ କିଛି ନେଇ ଦିଶଲା, ମୁଇଁ ଦେଖି ହିଁ ନି ପାରିଲି। ଆଉ ଇଟା ଗୁଟେ କୁକୁର ମୁହାଁ, କଥା ନି ମାନେ, ଖାଲି ଗେମ୍ ଖେଲି ମରୁଥିସି। ଆର୍ ହିଆଡ଼େ ଗୁଟେ ଅଛି ମାକଡ଼। ଏ ଦେଖ ତ ରେ, ଏ ପେଚା, ଦେଖ ତ ଟିକେ, ତୋର୍ ନାଁ କାଣା? ବେର୍ ପେନ୍ ପକାଲୁ, ଗାଲି ଖାଇବୁ ଗା। ତୋର୍ ନାଁ କାଣା? ତୁମର ଆଡ଼ର ଭାଷା ଟିକେ କହ ତ। କହ ତ ରେ, ଏକଡ଼ା। ଦେ ନା। ରଙ୍ଗ ହଉ କାରେ ତୁଇ।